ହଁ, ମୁଇଁ ହଉଛେଁ ସୃଷ୍ଟି ପ୍ରଭା ପ୍ରଧାନ, ଯେ ମରି ଯାଇଛେ, ତାର୍ ଭଉଣୀ ଅନ୍ୱେଷା ପ୍ରଧାନ। ମୋର୍ ଦିଦି ଆସିଥିଲା ମେ 13 ତାରିଖ ଇନକେ ଚେକଅପ୍ କରେଇବାର୍ ଲାଗି। ମାନେ ସେନୁ ଚେକଅପ୍ କରାବାର୍ ଲାଗି ଯେତେବେଲେ ଆସିଥିଲା, ଡକ୍ଟର କହିଲେ ସିଜରିଆନ କରିଦେମା ଏଚକା କହିଲେ। 14 ପୁରୋହିତ ନର୍ସିଂ ହୋମ ବରଗଡ଼ର। ବେଲେ ସେନୁ ତାରପରେ 10, 10:30 କେ ହେଇଥିଲା ଯେ ତାର 2:10ରେ ଅପରେସନ ହେଇଥିଲା। ଆଉ ଛୁଆଟା ଭଲ୍ କରି ବାହାରଲା, କିନ୍ତୁ ମୋର୍ ନାନୀକେ ଓଟିରୁ ନାଇଁ ବାହାର କରା ହୁଏ। ଆଉ ଆମକୁ ଇନଫର୍ମ କରାହେଲା 5:10, 5:30ରେ କି ବ୍ଲଡ ଦରକାର ତମର ଦିଦିକେ ବୋଲି କରି। ବେଲେ ଯେତେବେଲେ ବ୍ଲଡର ଲାଗି ଆରେଞ୍ଜ କରି ସାରଲୁ, ବ୍ଲଡ ବ୍ଲୁଟା ଆରେଞ୍ଜ କରି ସାରଲୁ କି ସେମାନେ କହିଲେ କି ନାଇଁ, ଆମେ ଆଉ ନାଇଁ ପାରୁ ଇନୁ। ଆମର ଯେତ୍କି ଟ୍ରିଟମେଣ୍ଟ କରବାର କଥା କରିଛୁ, ଆମେ ପ୍ରାଇମେରୀ ଟ୍ରିଟମେଣ୍ଟ କରି ନେଇଛୁ, ତମେ ବୁର୍ଲା ନିକେ ଯାଅ ବୋଇଲେ ଓ କହିଲେ। ଓ ସେମାନଙ୍କର ପହଲା ଭୁଲ ହଉଛେ କି ଇନୁ ଯେନ୍ ମାନେ ମୋର୍ ଦିଦି ଯେତେବେଲେ ହୋଶରେ ଥିଲା, ସେ ମତେ କହିଥିଲା କି ଯେନ୍ ଡକ୍ଟର ନୁ ସେ ଚେକଅପ୍ କରି ହଉଥିଲା, ସେ ଡକ୍ଟର ତାର ଅପରେସନ ନାଇଁ କରି, ଅଲଗା ଜଣେ ନର୍ସ ଆନ୍, ମାନେ ଝିଅ ଗୁଟେ ଆନ୍, ସେ ଡକ୍ଟର ଆନ୍ କି ନର୍ସ ଆନ୍ ଯେ ମୋର୍ ଦିଦି ବି ନାଇଁ ଜାନି, ସେ କରେଇଛନ୍। ଦୁଇ ନମ୍ବର କଥା, ସେ ବ୍ଲାଡର କାଟି ଦେଇଥିଲା ତାର୍, ଆଉ ସେ ଆମକୁ ଇନଫର୍ମ ବି ନାଇଁ କରି କି ବ୍ଲାଡର କାଟି ଦେଇଛେ ବୋଲି। ତାର ଭୁଲ ଲୁକାବାର ଲାଗି ଆମକୁ ବୁର୍ଲାକେ ରେଫର କରାହେଲା। ବ୍ଲାଡରକେ ତ କାଟି କରି ସେ ମିସପ୍ଲେସ, ସେ ୟୁଟେରସ୍ ସାଙ୍ଗେ ଫେର୍ ଜଏନ୍ କରି ନେଇଥିଲା। ସେଥିର୍ ଲାଗି ବୋଲିକରି ତାର୍ ଟୋଟାଲ ୟୁଟେରସ୍ ବି କାଟବାର୍ କେ ପଡଲା ଆଉ ତାର୍ ଟୋଟାଲ ବଡି ଇନଫେକ୍ସନ ହେଇଗଲା। ସେଥିର୍ ଲାଗି ଆମେ ସମ୍ବଲପୁର ବିକାଶ ଯେନ୍ ଅଛେ ସେନୁ ରଖିଥିଲୁ 25 ଦିନ, 14 ତାରିଖରୁ 4 ତାରିଖ ତକ୍ ରଖା ହେଇଥିଲା। ସେନୁ ତାରପରେ ତାର୍ ଗୁଟେ ପରେ ଗୁଟେ ଇନଫେକ୍ସନ ବାହାରୁଥିଲା, ଟ୍ରିଟମେଣ୍ଟ ହଉଥିଲା ଠିକ୍, ସେନୁ ଭଲ୍ ବି ହଉଥିଲା। ତାରପରେ ତାର୍ ପେଟ୍ରେ ଯେତେବେଲେ ଇନଫେକ୍ସନ ବାହାରଲା, ଆମେ ଆପୋଲୋକେ ଗଲୁ ଭୁବନେଶ୍ୱର। ସେନୁ ତାର୍ କିଛି ଟ୍ରିଟମେଣ୍ଟ ହୋଇ ନା ପାରଲା ଆଉ ଇହାଛେ ଇ ହାଲତରେ ଅଛେ। ମୁଇଁ କହେବାର୍ କେ ଚାହୁଁଛେ କି କିହେ ବି ମାନେ ଯଦି ନିଜର ଜୀବନ କେ ଯଦି କାହାର ଲୋଭ ଅଛେ, ଇ ନର୍ସିଂ ହୋମ କେ କିହେ ନାଇଁ ଆସୁନ୍, ପୁରୋହିତ ନର୍ସିଂ ହୋମ ବରଗଡ଼ କେ। ଆଉ ମୋର୍ ଦିଦିର ତ ବହୁତ ଆମେ ଖର୍ଚ୍ଚା କରିଛୁଁ, ସେଥିର୍ ପଇସା ବି ସେ ଭରୁ। ଆଉ ଛୁଆ ମାନେ ଦୁଇଟା ଛୁଆ ଅଛନ୍, ତାଙ୍କର ବି ଭବିଷ୍ୟତ ସେଇ ନର୍ସିଂ ହୋମ ବାଲା ହିଁ ବୁଝୁ। ଆଜ୍ଞା, ସରକାର କେ, ହଁ, ଇତାର ହସ୍ପିଟାଲ ହିଁ ବନ୍ଦ ହଉ। ହସ୍ପିଟାଲ ବନ୍ଦ ନାଇଁ ହେଲେ ଲୋକ୍ ଫେର୍ ଆସବେ ତାର୍ ନିକେ। ଆଉ ଇଟା ଯେଡ଼େ କଷ୍ଟେ ମୋର୍ ଦିଦି ବଞ୍ଚିବାର କେ ବି ବହୁତ ଚେଷ୍ଟା କରିଛେ, ହେଲେ ତାର୍ ଟିକେ ସେ ଯେ ଗଜ କପଡ଼ା ତାର୍ ଭିତରେ ଭରି ଦେଇଥିଲା, ସେଟା ହିଁ ତାର୍ ବଡି କେ ଇନଫେକ୍ସନ କରି କରି ଏତେ ଏନ୍ତା ହାଲତରେ ଅଛେ ସେ। ମୋର୍ ନାଁ ପୂର୍ଣ୍ଣଚନ୍ଦ୍ର ସାହୁ, ହାତୀସର, ଭଟଲି, ବରଗଡ଼। ମୋର୍ ୱାଇଫ ଆଜି ଡେଥ୍ ହେଇଛେ। ଆମେ 13 ତାରିଖ ଯାଇଥିଲୁ CS କରବାର୍ ଲାଗି, ଛୁଆ ବାହାରଲା। ଆଉ ଇ ପୁରୋହିତ ହସ୍ପିଟାଲରୁ। ଆଉ ସେମାନେ ବ୍ଲେଡର କାଟି ନେଇଛନ୍। କାଟିକରି ସେ ଜଏଣ୍ଟ କରିନେଇଥିଲେ, ୟୁଟେରସରେ ଜଏଣ୍ଟ କରିନେଇଥିଲେ। ଅଭିଯୋଗ ସେ ଇଟା ତାକର ଭୁଲ, ପୁରୋହିତ ହସ୍ପିଟାଲର ଭୁଲ ଟ୍ରିଟମେଣ୍ଟ ଲାଗି ଜୀବନ ପଲେଇ ଗଲା। ଆମକୁ ପ୍ଲସ୍ ନା ଜଣାଲା ସିଚୁଏସନ କାଣେ, ଆମକୁ ବୋଇଲା ବ୍ଲିଡିଂ ହଉଛି କେତନି ବୋଇଲା। ଇହାଦେ କାଣା କରୁଛନ୍, କାଣା ଚାହୁଁଛନ୍? ଇହାଦେ ଆମେ ନ୍ୟାୟ ଦାବି କରୁଛୁ। ମୋର୍ ଯୁଡ଼େ ଛୁଆ ଅଛନ୍ ଇହାଦେ। ହଁ, ରାସ୍ତାରୋକ କରାହେଇଛେ ଇହାଦେ। ମୋର୍ ଯୁଡ଼େ ଛୁଆ ଅଛନ୍, ମୋର୍ ବୁଢ଼ା ବାପାଟେ ଅଛନ୍। ଆଉ ମୁଇଁ ଇହାଦେ କେନ୍ତା କରି ତାକର୍ ସେବା କରମି? ହେଲେ କାଣା ଚାହୁଁଛନ୍? ନ୍ୟାୟ ଚାହୁଁଛେଁ। କେନ୍ତା କରି ହସ୍ପିଟାଲ ଅଭିଯୋଗ ଆଉଛେ, ଲୋକଙ୍କର ଜୀବନ ଚାଲି, ସରକାରକେ କାଣା କହେବେ? ସରକାରକେ କହେମି କି ଏନ୍ତା ଭୁଲ ନାଇଁ ହଉ କାହାକିର ଲାଇଫରେ। ଆଉ ହସ୍ପିଟାଲ ମାନେ ଏନ୍ତା କାମ କରୁଛନ୍। ହସ୍ପିଟାଲ ମାନେ ଏନ୍ତା ଭୁଲ କାମ ନା କରନ୍ ବୋଲି, ଯେନ୍ତା ଭୁଲ ନାଇଁ ହେବା ସରକାର କିଛି ପଦକ୍ଷେପ ନେବାର ଭଲ୍। ତାକୁ